ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆମେ ବି ସବୁ ଠିକ୍ ଅଛୁଁ। ଆଉ ଏଇଟା ମୁଇଁ ଚାଲି ଚୁଲା କରି ତ ସକାଲୁ ଆସ୍ଲିନ, ଆଉ ଏଇଟା କାମ୍ ଧାମରେ ଲାଗି ଯାଇଥିଲି। ଆଜି ମୋର୍ ମାଉସୀ ଆସୁଛନ୍ ଆଉ ମାର୍କେଟ ଯିବାର ଅଛେ ବୋଲିକିରି ମାମୁନ୍ର ଜଲ୍ଦି ଜଲ୍ଦି କାମ୍ ଟିକେ ସାରି ଦେସି ବୋଇଲି। ଆଉ ମାମୁନ୍ ବି ନୂଆ ୟୁନିଫର୍ମ ପିନ୍ଧିକି ଯିବେ ନା ବେଟା? ମୁଁ ଚାଲି ଯାଉଛି। मैं कहाँ जाऊँगी? ଇଟା ଯେ ଆମର ଇନେ। ଆଉ ମୋର୍ ମାମୁନ୍ ଲାଗି ମୁଇଁ ଆଜି ମ୍ୟାଗି ବନେଇ ଦେଇଛେଁ। ମୋର୍ ମାମୁନ୍ ଆଜି ନେବା ମ୍ୟାଗି। मामुन रे, तू इतना काला क्यों हो गई है बेटा? ସକାଲୁ ସକାଲୁ କାଁ କରି ତାର ମୁହଁ ବନାସୁ ତୁଇ? ଆଜି ମୁଇଁ ଜାନିଛୁ ଚାଲି ଯାଇଥିଲି ଯେନି କେଁ, ବିନ୍ ମୁଲିକେ ଦେଖିଲି ଅନ୍ଧାର ଥି। ଜାନିଛୁ ତ, मेरी मम्मी। ଆମେ ଆଜି ଦିଦିକେ ନେଇ ଯିମା। ଯିମା, ସ୍କୁଲରୁ ଆସିଲେ ଯିମା, ଠିକ୍ ଅଛି? ए, नया बूट पहन के जाना है ना स्कूल। चलो, जल्दी जल्दी रेडी हो जाते हैं, चलो। और दीदी को एक फोटो भेजेंगे, दीदी देख के सरप्राइज हो जाएगी। वाओ, मेरी छोटी बहन कितना क्यूट लग रही है, बोलेगी ना? आद्या दीदी भी देखेगी, आद्या दीदी भी देखेगी और कितना सुंदर लग रही है मेरी बहन, बोलेगी। ଆଉ ଏଇଟା ଦେଖୁନ୍, ଏଇଟା ମ୍ୟାଗି ହେଇଗଲାନ। ଆଉ ମ୍ୟାଗି ମାମୁନ୍ ଆଜି ନେବା ଟିଫିନ୍। ମ୍ୟାଗି ହେଲାନ, ତାପରେ ମାମୁନ୍ ଇନେ ବସିଛେ। ଗୁଡ୍ ମର୍ଣ୍ଣିଂ କରିଦେ ବେଟା। ମାମୁନ୍, ପଡ଼ିଯିବ, ପଡ଼ିଯିବ। इधर देखो, स्माइल करो। ଓକେ। ମାମୁନ୍ ରେଡ଼ି ହେଇଗଲାନ, ଆଉ ଡ୍ରେସ୍ ଟିକେ ବଡ଼୍ ହେଇଗଲା, ବାକି ନିକେ ଚଲବା। ଆଉ ବହୁତ କ୍ୟୁଟ୍ ଦିଶୁଛେ ନା। ଆଉ ତାର୍ ଆଜି ଫାଷ୍ଟ ବେଲେ ନିକେ ହେନ୍ତା ତ ଯାଉଥିଲା, ବାକି ଇଟା ନର୍ସରୀ କ୍ଲାସ୍ ହେଲା କିନି, ବେଲେ ଫାଷ୍ଟ ଇଟା ଡ୍ରେସ୍ ଫ୍ରେସ୍ ପିନ୍ଧିକରି ଆଜି ଫାଷ୍ଟ ଦିନ। ଆଉ ଆପଣମାନେ ସମସ୍ତେ ବହୁତ ସାରା ଆଶୀର୍ବାଦ କରୁନ୍। ଆଉ ସବୁ ମା ବାପା ମାନେ ଚାହେସନ୍ ନିଜର ଛୁଆମାନେ ବହୁତ ଭଲ୍ ପାଠ୍ ପଢ଼ୁନ୍, ବହୁତ ଆଗକେ ବଢ଼ୁନ୍, ବହୁତ ନାଁ କମଉନ୍, ଭଲ୍ ଚାକରି କରୁନ୍ ବୋଲିକିରି। ଆଉ ଆମର୍ ବି ସେହି ସ୍ୱପ୍ନ ଅଛେ। ତାପରେ ମାମୁନ୍ ହେଟା ଗଲାନ ସ୍କୁଲ, ଆଉ ସବୁବେଲେ ନିକେ ତାର୍ ବାବୁ ବାପା ସାଙ୍ଗେ ସ୍କୁଲ ଯିମି ବୋଲସି, ଆଉ ତାର୍ ବାବୁ ବାପା ସାଙ୍ଗେ ଯାଏସି, ଆଉ ତାର୍ ବାପା ସାଙ୍ଗେ ଆଏସି ଆଏଲା ବେଲେ। ତାପରେ ଇଟା ଆଜି ମନ୍ଦାର ଫୁଲ୍ ମାନେ ଗୁଟେ ଗୁଟେ ଫୁଟୁଥିଲା, ତଲେ ହେଟା ଦୁଇ ଚାରିଟା ଦେଇଦେଲି, ଆଉ ଉପରେ ହେଟା ତିନି ଚାରିଟା ହେଟା ଅଛେ, ଆଉ ତଲୁ ହେଟା ଧଲା ଫୁଲ୍ ବି ତୁଲି ତୁଲା କରି ହେଟା ଆନଲି, ଇହାଦେ ପୂଜା ପୂଜି କରମି। ତାପରେ ଇଟା ନିକେ ମାଉସୀ ଆଉ ମୁଇଁ ଇଟା ବାହାରି ଗଲୁଁ ଯିବାର୍ ଲାଗି। ଆଉ ବେଲେ ଜଲ୍ଦି ଯାଉଛୁଁ, ଖରା କେତନି କେତେ ହଉଛେ। ତାପରେ ଇଆଡ଼େ 12 ବଜେ ମାମୁନ୍ ପଲେଇ ଆସ୍ବା, ତାପରେ ସେଥିର୍ ଲାଗି ବୋଲିକିରି ଜଲ୍ଦି ଜଲ୍ଦି ଯାଉଛୁଁ। ଆଉ ପହଲା ନିକେ ଶାଢ଼ୀ ମାନେ ଯେନ୍ ବ୍ରତରେ ଯେନ୍ ଶାଢ଼ୀ ମାନେ ଦିଆ ହେସି, ଅଧା ଲୋକଟା ରହିଯାଇଛେ, ତ ସେଟା ଘିନବାର୍ ଲାଗି ମାଉସୀ ଆସିଛନ୍। ଆଉ ମା ଘରେ ଏନେ ନିକିନା ବୋଲିକିରି ଆମ ଘରକେ ଆସ୍ଲେ, ନି ଆସିଥିତେ, ଯେତେ ଡାକଲେ ବି ନିକେ କେଭେ ବି ଆସନ୍ନି। ଇଟା ମଜବୁରୀରେ ବୋଲିକିରି ଆସିଛନ୍। ଆଉ ଏଇଟା କାନରଟା ଦୁଇ ସାର୍ ନେବେ ଯେ ନିକେ, ଏଇଟା କାନରଟା ପହଲା ଆମେ ଆକ୍ଚୁଆଲି ନିକେ ଜଲ୍ଦି ପଲେଇ ଆସ୍ଲୁ ବେଲେ ନିକେ ସେ ଶାଢ଼ୀ ଦୁକାନ ନି ଖୁଲିଥେ ତାଲି। ତାପରେ ଏଇଟା ସୁନା ଦୁକାନକେ ଆସ୍ଲୁ, ସୁନା ଦୁକାନ ଖୁଲା ହେଇଥିଲା ବେଲେ ଏଇଟା ପହଲା ହେଟା କାନରଟା ମାନେ ହେଟା ସବୁ ଦେଖୁଛନ୍, କାନରଟା ଦୁଇ ସାର୍ ନେବେ। ଆଉ ତାପରେ ଇଟା ଘିନି ସାରିଲା ପରେ ତାପରେ ଆମେ ଯିମୁ। ଆଉ ଇ କାନରଟା ମାନେ କେତେ ସାନ୍ ସାନ୍ଟା ମାନେ କେନ୍ତା କ୍ୟୁଟ୍ ଦିଶୁଛେ ଦେଖୁନ୍ ନା। ଆଉ ଇଟା 2-2.5 ଗ୍ରାମ, 2.5 ଗ୍ରାମରେ ନିକେ ବହୁତ ଭଲ୍ ଭଲ୍ଟା ମାନେ ମିଲି ଯାଉଛେ। ଆଉ ଇଟା ସାରେ ଇଟା ବାଛଲେ ଇଟା। ଆଉ ଇଟା ନୂଆଟା ତ ପହଲା ମାଉସୀ ଇନେ ପିନ୍ଧି ଦେମି ଏକା ବୋଇଲେ, ପିନ୍ଧି ଦେଖୁଥିଲେ କେନ୍ତା ଦିଶୁଛେ ବୋଲିକିରି। ଆଉ ଇଟା ଗୁଟେ ବାଛଲେ, ଗୋଟେ ଛୋଟ୍ ରିଙ୍ଗଟେ ହେଟା ବାଛଲେ। ଆଉ ଇଟା ଦେଖୁନ୍, ଇଟା ଚୁଡ଼ି ଦୁଇଟା ମୁଇଁ ଦେଖିଛେଁ ଇଟା। ଆଉ ଇଟା ଆମର୍ ଏନିଭର୍ସରୀ ବେଲକେ ମୁଇଁ ହେଟା ତାଙ୍କୁ ମାଗମି ଗିଫ୍ଟ। ବେଲେ ଇଟା ଦେଖୁଥିଲି ବସିକରି। ଆଉ ଇଟା ତାପରେ ଫେର୍ ଦେଖୁନ୍ ସୁନା ଦୁକାନକେ ପଲେଇ ଆସ୍ଲୁ। ସୁନା ଦୁକାନକେ, ସରି, ସୁନା ଦୁକାନ ବୋଲୁଛେଁ, ଶାଢ଼ୀ ଦୁକାନକେ ପଲେଇ ଆସ୍ଲୁ। ତାପରେ ନିକେ ଇଟା ମାଉସୀ ହେଟା ଶାଢ଼ୀ ସୁଢ଼ା ଘିନଲେ। ତାପରେ ମୁଇଁ ଇଟା ମାଉସୀକେ ବାଛ ଗୁଟେ ଶାଢ଼ୀ ମାଉସୀ ବୋଲି ବୋଇଲି ଏଇଟା। ବେଲେ ମାଉସୀକେ ବି ଶାଢ଼ୀ ପଟା କେଭେ ଆମ ଘରକେ ତ କେଭେ ବି ନି ଆସିଥାଇ, ମା ଘରେ ସେନେ ଥିସନ୍ ବୋଲି ସେନକେ ଯାଏସନ୍, ମୁଇଁ ଯାଏସିଁ ପଛକର୍, ବାକି ସେ କେଭେ ବି ଆମ ଘରକେ ନି ଆସିଥାଇ। ଏଇଟା ଫାର୍ଷ୍ଟ ଟାଇମ୍ ଆସିକରି ଏଇଟା ରହିଛନ୍ ଦିନ ଜୀବନରେ ଫାର୍ଷ୍ଟ ଦିନଟେ ଏଇଟା। ବେଲେ ଏଇଟା ଶାଢ଼ୀ ହେଟା ବଛା ବୁଛି କରୁଥିଲୁ ହେଟା, ଆଉ ଘିନି ଘୁନା କରି ଫେର୍ ଜଲ୍ଦି ଜଲ୍ଦି ହେଟା ଘରକେ ଯିମୁ। ଆଉ ତ କିଛି କାମ୍ ନିନ, ଆଉ ମୋର୍ ଗୁଟେ ହେଲା ଛୋଟ୍ ମୋଟ୍ କାମଟେ ଥିଲା, ତ ସେଟା ସାରି ସୁରା କରି ମୋର୍ ବେଲେ ଡ୍ରାଏ ୱାଶ୍ ଲାଗି ଶାଢ଼ୀ ଦେଇଥିଲି, ସେଟା ନେଇକରି ଯିବାର ଅଛେ। ଆଉ ଏଇ ଶାଢ଼ୀ ମାନେ ଦେଖୁନ୍, ଏଇଟା ସବୁ ଶାଢ଼ୀ ମାନେ ଦେଖୁଥିଲୁ କେନ୍ଟା ନେମୁ କାଣା ବୋଲିକିରି। ଆଉ ନିକେ ଏଇଟା ସବୁ ଦେବାର୍ ଲାଗି ଶାଢ଼ୀ ମାନେ ଏଇଟା ମାଉସୀ ବାଛୁଥିଲେ। ଆଉ ଆମର୍ ଘରେ ନିକେ ଇଶା ନିନ ଯେ ଏତ୍କି ଖାଲି ଲାଗୁଛେ, ମୁଇଁ ତାହାକେ କହୁଛେଁ, ତୁଇ ପଲେଇ ଆନ ରେ ମାମା, ହେତେ 8 ଦିନ୍ ତ ହେଇଗଲାନ ରହେବାର୍ଟା, ବେଲେ ନିକେ ପଲେଇ ଆନ ବୋଲଛେଁ, ଆଉ ନିକେ କାଲ୍କେ ପଲେଇ ଆଏବାନ। ବେଲେ ପୁରା ବୋର୍ ବି ଲାଗି ଯାଉଛେ ଉପରେ ମାମୁନ୍ ସାଙ୍ଗେ। କାଣା ହେଲେ କାଁ କର୍ମି, ଆଉ ପୁରାପୁରି ମାମୁନ୍ ମୋର୍ ମୁଡ଼୍ ଉପରେ ନାଚୁଛେନ, କେତେବେଲେ ହେ ଟିକେ ଦେଖା ଦୁଖି କରସି ବେଲେ ନିକେ ଟିକେ ଶାନ୍ତିରେ ବସି ହେଲେ ପାରସି। ତାପରେ ଇଟା ଦେଖୁନ୍, ଇଟା ଶାଢ଼ୀ ପଟା ଘିନି ଘୁନା ସାଇଲୁଁ, ଆଉ ଟିକେ ଶାଢ଼ୀ ଇଟା ନଉଛୁଁ, ଆଉ ଇଟା ଯିମୁ ଇହାଦେ ଘରକେ। ତାପରେ ଫେର୍ ଘେ 4 ବଜେ ଫେର୍ ଶାଢ଼ୀ ବାଣ୍ଟି ଯିମୁ ସବୁଆଡ଼େ। ତାପରେ ଇଟା ଦେଖୁନ୍, ଇଟା ଆମେ ପଲେଇ ଆସ୍ଲୁ ନ ଇନକେ। ତାପରେ ଇହାଦେ 12 ବାଜିଥିଲା, ବେଲେ ମାମୁନ୍କେ ଆନବାର୍ ଥିଲା, ବେଲେ ନିକେ ଯାଏସିଁ ଇଆଡ଼ୁ ତ ଗଲା ବେଲେ ମାମୁନ୍କେ ଧରିକରି ଘରକେ ପଲାମି ବୋଇଲି। ଆଉ ହେଟା ମାମୁନ୍କେ ଇହାଡ଼େ ନେଇଯିମୁ, ଆଉ ତାହାକେ ନେଇକରି ଘରକେ ଯିମି। आप कैसे लग रही हो? कितना क्यूट लग रही हो। हाँ बेटा, ଚଲୋ, ପଡ଼ବୁ ଦେଖ। ଆଉ ନିକେ ଆଜି ରନ୍ଧାବଢ଼ା ମୁଇଁ କିଛି ନି କରିନ, ନାନୀ ସବୁ ରନ୍ଧାବଢ଼ା କଲେ ହେଟା। ଆଉ ଇଟା ଆମେ ଆସ୍ଲା ପରେ ଇଟା ବେଲେ ଇହାଦେ ଇଟା 1:30 ବେଲାନ, ଖାନା ପିନା ତଲୁ ସବୁ ଇଟା ଉପରକେ ଆନ୍ଲିନ। ଆଉ ଦେଖୁନ୍, ଇଟା ଆଲୁ ବୋଲଛେଁ, ଚନା ପୁଟଲ୍ ତରକାରୀ କରିଥିଲେ ନାନୀ, ଭେଣି ଖଟା କରିଥିଲେ, ଦାଏଲ୍ ଆଉ ଶାଗ୍ କରିଥିଲେ। ତ ଇଟା ଆଜି ଏକ୍ଲା ତାକୁ ରାନ୍ଧବାକେ ପଡ଼ଲା। ଆମେ ତ ହେଟା ଜଲ୍ଦି 9:30 ବଜେନୁ ମାର୍କେଟ ପଲାଲୁ, ବେଲେ ମୁଇଁ ଇଟା ବଡ଼ି ବୁଡ଼ା ଟିକେ ଭାଜିଦେଲି ଉପରେ ହେଟା। ଆଉ ନିକେ ଇମାନେ ବି ଖାଏବେ, ଆଉ ମାଉସୀ ବି ଖାଏବେ, ଆଉ ଇମାନଙ୍କୁ ବି ଭାତ୍ ଦେଇଦେମି ନ, ମତେ ପୁରା ଅଥା ଲାଗିଯାଉଛେ। ଆଉ ମାଉସୀକେ ହେଟା ଭାତ୍ ଭୁତି ଦେଇଦେଲି ନ, ମାମୁନ୍ ଖାଏଲାନ। ଇହାଦେ 2:30 ବାଜିଛେ ଆଉ କେତନି କେତେ ଖରା, ମାମୁନ୍କେ ଶୁଏଇ ଦେଲିନ। ଆଉ ମାଉସୀ ଆଉ ମୁଇଁ ଯାଉଛୁଁ ଶାଢ଼ୀ ବାଣ୍ଟି, ବେଲେ ଆମର୍ ପଛଆଡ଼େ ଆମର୍ ବଡ଼ମା ଘରେ, ନାନୀ ଘର୍ ମାନେ ସବୁ ଯେନ୍କେ ଦେବାର୍ କଥା ନିକେ ସେଟା ମାନେ ଦେବାର୍ ଅଛେ। ତ ଏଇଟା ମାନେ ଶାଢ଼ୀ ମାନେ ବାଛୁଥିଲେ। ଆଉ ମାଉସୀକେ ସେନୁ ଛାଡ଼ିକରି ପଲେଇ ଆସ୍ଲି, ମାମୁନ୍ ଶୁଇକରି ଏଇଟା ଉଠଲାନ, ତାପରେ ଏଇଟା କଲର୍ କରୁଛେ। दादा का। दादा। दूसरा मामा का। मामा और दादा। हाँ, सबका ये मामा, ये दादा। और मम्मी पापा कहाँ हैं? तुम। मैं? हाँ। मैं कौन हूँ? हाँ, मम्मी। पापा कहाँ है? पापा ऑफिस। ऑफिस गए हैं। हाँ, दीदी। सब पता है। सब पता है बेटा आपको। हाँ। दीदी कहाँ है? हाँ, टीटलागढ़ में। टीटलागढ़ में। कब आएगी? हाँ, सुबह आएगी। हाँ, कल आ जाएगी। हाँ। मिस कर रहे हैं ना दीदी को? हाँ, मैं मिस कर रही हूँ दीदी को। मैं भी मिस कर रही हूँ बेटा। थोड़ा सा मुझे मिस नहीं आ रहा थोड़ा सा। आप दीदी से प्यार करते हो कि मम्मी से प्यार करते हो? हाँ, मम्मी। सच में? झूठ नहीं बोल रही हूँ मैं। झूठ नहीं बोलती मेरी बेटी ना बेटा। वो ट्री को ना ग्रीन कलर करते हैं, ग्रीन। ये ब्लू है, green, green, green. No, yellow है। हाँ, मैं बताऊँ कौन सा है? ग्रीन वो। ये? हाँ, वो ग्रीन है। इसको करो। ठीक है। मैं दूसरा क्यों बोल रही हूँ? दूसरा करती हूँ इसको। आज मुझे समझ आ ଇଟା ନଜର ଭିତରେ ପଡ଼ବା ତ। ଏ ବାବା, ଚୁପ୍। ସେ ପାଗଳ ହେଇଯିବେ ନା, ପସନ୍ଦ ଈଶ୍ୱର କରୁଛୁ କେ? ଇଶାରା ୟୁଜ୍ କରି ପସନ୍ଦ ନାଇଁ। ଆଉ ଇଟା ଦେଖୁନ୍, ଇଟା ଆଜି ମୋର୍ ମାଉସୀର ଡିମାଣ୍ଡରେ ମୁଇଁ ବନେଇଛେଁ ଆଲୁ ଝୋଲ୍, ମୋର୍ ଷ୍ଟାଇଲ୍ରେ ପୁରା ସ୍ପାଇସି ବାଲା। ଆଉ 2-3 ବରସ୍ ତଲେ ନିକେ, ବେଲେ ଆମର୍ ଘରେ ଗୁଟେ ହେନେ ବନେଇଥିଲି, ଆର୍ ଭାତ୍ ସାଙ୍ଗେ ନିକେ ଏତେ ଟେଷ୍ଟ ଲାଗୁଥିଲା ବୋଲୁଥିଲେ ଯେ ନିକେ ସବୁବେଲେ କହନ୍। ବେଲେ ସେଟା ଆଜି ଦାଏଲ୍ ତଡ଼କା ବନେଇଛୁଁ ଆଉ ଆଲୁ ଝୋଲ୍। ଆଉ ମୁଇଁ ପନିର୍ ପୁନରା ମତେ ଛତି ଛୁତା ମତେ କିଛି ଦିଆ ଦୁଇ କରନି, ମତେ ଭଲ୍ ନି ଲାଗବାର୍ ଖାଇବାର୍ ଲାଗି ବୋଇଲେ। ବେଲେ ଆଜି ନିକେ ହେଥିର୍ ଲାଗି ଆର୍ କିଛି ପନିର୍ ବି କିଛି ନି ଅନା ଉନି ହେଇ, ଆର୍ ଭାତ୍ ବସେଇ ଦେଇଛେଁ ତାକର୍ ଲାଗି। ଆଉ ଇଟା ମା'ର୍ ଲାଗି ଇଟା ମୁଇଁ ବଢ଼ା ବୁଢ଼ି କରୁଛେଁ ଦେଖୁନ୍, ବାପା ଏଟା ଖାଇ ବସଲେନ। ଆଉ ଆମର୍ ମା ଏନେ କଂସା ଥାଲିରେ ସବୁବେଲେ ଖାଏସନ୍, ତାକର୍ ଥାଲି ଏଇଟା, ତାକର୍ ଥାଲିରେ ଅଲଗା ଲୋକ୍ କେହି ବି ନି ଖାଉଁ ଆରୁ। ବେଲେ ଏଇଟା ଆଲୁ ତରକାରୀ ଆଉ ହେଟା ଦାଏଲ୍ ଅଛେ ଆଉ ମିଠା ମୁଠି। ତାପରେ ଖାନା ପିନା ସରଲା, ତାପରେ ହେଟା ମାଉସୀ ତ ଶୁଇ ବି ସାଇଲେନ। ଆଉ ନିକେ ମୁଇଁ କଥାବାର୍ତ୍ତା ଚକ୍କର୍ ଥି ଆର୍ ଭିଡ଼ିଓ ବି ବେଶୀ ବନେଇ ନି ପାରଲି ଆଜି। ଆଉ ହେଟା ନିକେ ମାଉସୀ ଶୁଇଲେନ, ଇମାନେ ଗେଷ୍ଟ ରୁମ୍ରେ ଶୁଇଛନ୍। ଆଉ ଆମେ ତିନ୍ହି ଲୋକ ଏଇଟା ଇନେ ଶୁଇଛୁଁ। ଆଉ ମାମୁନ୍ ଏଇଟା ଉତ୍ପାତ ହଉଛେ। ଆଉ ଆଜି ନିକେ ମାମୁନ୍କେ ପୁରା ବହୁତ ଥଣ୍ଡା ଜର୍ ହେଇଗଲା। ଜର୍ ହେଇଗଲା ବେଲେ ସେଥିର୍ ଲାଗି ବୋଲିକି ସେ ନି ଶୁଇବାର୍, ତାହାକେ ହେଟା ଶୁଇ ପଡ଼, ଶୁଇ ପଡ଼ ବୋଲୁଥିଲି ତାହାକେ, ଆଉ ସେ ନାଟ୍ କରୁଛେ ରାତି। ଇହାଦେ ନିକେ ଏଇଟା 1 ବାଜିଲାନ। बुखार है? हाँ, तो सो जाओ, नहीं तो स्कूल जाना, ठीक है? अगर तुम सो जाओगी तो मैं स्कूल नहीं भेजूंगी।